Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ଭଲ୍ କରି ଅଛୁଁ। ଆଜି ହଉଛେ ବୁଧବାର। ତ ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ବୁଧବାର ଦିନରେ ଫୁଲ୍ ଡେରେ ମୁଇଁ କାଣା କରୁଛେଁ, କାଣା ନି, ଆପଣମାନଙ୍କୁ ସବୁ ସେୟାର କରମି। ତ ଏଛନିକା ସକାଲର ଟାଇମ୍ ହେଲାନ, 9 ବଜଲାନ। ତ ମୁଇଁ ବନଉଛେଁ ଏଛନିକା ଚନା ଝୋଲ ଆଉ ଚକୁଲି ପିଠା କହୁନ୍ ତ। ଆଜି ସକାଲର ନାସ୍ତା। ତ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବା, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆମର ଆଡ଼େ ବର୍ଷା ବି ହଉଛି କହୁନ୍ ତ। ତ ସେଟା ଥିଲା କଥା, ଦେଖିପାରୁଥିବେ ଚକଲ ପିଠା ବସେଇଛେଁ, ଇନ ଚନା ଝୋଲ ହେଇଗଲାନ, ଚନା ଝୋଲ ହେଇଗଲାନ କହୁନ୍ ତ। ଚକଲ ପିଠା ଏଇଟା ଗୁଟେ ଲଗେଇଛେଁ, ତ ଅଲଗାସି ଏଇଟାକେ ଆଉ ଗୁଟେ ଲଗାଲା ବେଲକେ ଆପଣମାନଙ୍କୁ ଦେଖାମି। ତ ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ ଆଜି ଫୁଲ୍ ଡେରେ ମୁଇଁ କାଣା କରୁଛେଁ, କାଣା ନି। ଆଉ ଆପଣମାନଙ୍କୁ ମୋର ଏନିଭର୍ସରୀ ଗିଫ୍ଟ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ କହିବେ। ତ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମୁଇଁ ଚନା ଝୋଲ ବନେଇଛେଁ ଆଉ ଚକେଲ ପିଠା। ତ ଆଜିର୍ ନାସ୍ତାରେ ଥିଲା ଚନା ଝୋଲ ଆଉ ଚକେଲ ପିଠା। ମୁଇଁ ଦେଖଉଛେଁ ଚକେଲ ପିଠା ଆପଣମାନଙ୍କୁ। ମୋର୍ ଗ୍ୟାସ୍ ଟିକେ ମଇଲା ହେଇଛେ, ଇଗ୍ନୋର କରବେ। ଦେଖିପାରୁଥିବେ, ଏଇଟା ତାୱାରେ ମୁଇଁ ଚକେଲ ପିଠା ବନେଇଛେଁ। ତ ଟିକେ ପରେ ଆପଣମାନଙ୍କର ସାଙ୍ଗେ କଥା। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ବହରେଇ ସାରିଦେଲିନ। ଏଇଟା ମୋର୍ ହଜବେଣ୍ଡ ତାକର୍ ସାଇଡ଼୍ରେ ଖାଉଛନ୍, ମୁଇଁ ନି ଦେଖେଇ, ମୋର୍ ଥାଲିଟା ଦେଖଉଛେଁ। ତ ଇଟା ଦେଖିପାରୁଥିବେ, ତ ସେଟା ଥିଲା। ତ ଫ୍ରେଣ୍ଡସ୍, ମୁଇଁ ନି ଶୁଇ ପଡ଼ିଥିଲି, ଖାଇଲୁ ପିଇଲୁ, କିଛି ବି ଆଉ ଭିଡିଓ ନି କରି। ଉଠିଲି ବେଲେ ଆମର ଆଡ଼େ ପାଗ୍ କେନ୍ତା କରୁଛେ, ଆପଣ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି। ଟିକେ କଥା ହେସି ତାର୍ ପରେ। ବାପରେ ବାପରେ, ମାନେ ପାଗ୍ ଯାହା କରିଛେ କାଁ କହେମି, ଏଖନି ଦୂର ଦୂର ରୁକି ଦେବା କହେବ, କିନ୍ତୁ ବିଲକୁଲ ଛୁଚ୍ଛାଟେ। ବୁନ୍ଦେ ଗୁଟେ ଗୁଟେ ବୁନ୍ଦ ଗିରଉଛେ, ଆଉ ବାକିଟା ଛୁଚ୍ଛା ଏ କହୁନ୍ ତ। ତ ସେଟା ଥିଲା କଥା, ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ ଆମର ଆଡ଼େ କେନ୍ତା ପାଗ୍ କରିଛେ। ଶୁଇ ପଡ଼ିଥିଲି ଜାନିଛ, ମାନେ କାଏଲ୍ ଆଉ ଆଏଜ୍ ପୁରା ଏତ୍କି ଝୁମରା, ମାନେ ମୋବାଇଲ ଦେଖି ମୁଇଁ ଆଉ ନି ପାରବାର୍। ଝୁମରା ସୁଟ୍ ନୁ ଆସି ଯାଉଛେ ପୁରା, କାଣା କହେବ। ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ। ତ ଫ୍ରେଣ୍ଡସ୍, ଇଟା ଆମର୍ ସାଇଡ଼୍ରେ ପାଗ୍ କେନ୍ତା କରିଛେ ଦେଖି ପାରୁଥିବେ। ଏନ୍ତା ପାଗ୍ ସବୁବେଲେ କରିଛେ, ମାନେ 15 ଦିନ୍ରୁ ଉପରେ ହେଲାନ ଏନ୍ତା ପାଗ୍ ଖାଲି କରିଛେ ଆମର୍ ଦି କହୁନ୍ ତ। କାଁ କର୍ମା କହୁନ୍, ଏନ୍ତା ପାଗ୍ କରିଥିଲେ ବି ତ, ମାନେ କାଣା କହେମି, କପଡ଼ା ଲତା ଶୁଖବାର୍ ନି, କିଛି ନି। ମୁଇଁ ତ କପଡ଼ା ନି କାଚବାର୍, ହେଥିର୍ କାଲ୍କେ କାଚମି ଲେଖେ ଲାଗୁଛେ ଟିକେ ଟିକେ। ତ ସେଟା ଥିଲା କଥା, ଆମର୍ ଆଡ଼େ ପାଗ୍ ଏନ୍ତା କରିଛେ, ଆଉ କାଣା କହେମି କହୁନ୍। ବର୍ଷା ବି ହଉଥିଲା। ମୁଇଁ ଇଟା କିନି ମୁଇଁ ଶୁଇକରି ଉଠଲି, ତାର୍ ପରର୍ ଇଟା ଭିଡିଓ ଏ କହୁନ୍ ତ। ଶୁଇକରି ଉଠଲା ପରେ ମୁଇଁ ଦେଖୁଛେଁ ପାଗ୍ ଏନ୍ତା କରିଛେ, ପୁରା ମେଘ ଆସିକରି। ତ ଇଟା ବର୍ଷା ହଉଥିଲା, ତ କାଁ ହେଲେ ବର୍ଷାଟା କ୍ଲିୟର ଜନା ନି ପଡ଼ବାର୍ ଯେ ମୁଇଁ କହି ନି ପାରେଁ। କିନ୍ତୁ କିନି ମାନେ ଗଛ୍ ଖୁଣ୍ଟ ଅଛେ ଯେ ଜନା ନି ପଡ଼ବାର୍, କିନ୍ତୁ ବହୁତ ବର୍ଷା ହେଇଛେ କାଲ୍କା କହୁନ୍ ତ। ଆପଣମାନଙ୍କୁ ଫ୍ରଣ୍ଟ ସାଇଡ଼୍ରେ ଦେଖଉଛେଁ, ଦେଖିପାରୁଥିବେ, ଇଟା ବର୍ଷା ହଉଥିଲା ଏନ୍ତା। ମାନେ ଇଠାନେ ଗଛ୍ ଅଛେ ବୋଲିକରି ଜନା ନି ପଡ଼ବାର୍, ସତ୍ କହେଲେ। ଉପରୁ ଯେନ୍ତା ପାଏନ୍ ପଡୁଛେ, ଛାତର ପାଏନ୍ଟା, ତ ଆପଣମାନେ ଦେଖିପାରୁଥିବେ କେତେ ବର୍ଷା ହଉଛେ ଯେ ଛାତର ପାଏନ୍ଟା ଏତେ ବତର ପଡୁଛେ। ଏମାନଙ୍କର ଗାଡ଼ି ଭିଜି ଗଲାନ, ଆମର୍ ଗାଡ଼ି କହୁନ୍ ତ। ତ ସେଟା ଥିଲା କଥା। ଆଉ କିନି ଦେଖିପାରୁଥିବେ ଏଇଟା କେନ୍ତା ପାଏନ୍ ପଡୁଛେ ଉପରୁ ଯେ ଏତେ ବତର ପାଏନ୍ ପଡୁଛେ ବେଲେ ବର୍ଷା କେତେ ହଉଥିବା ଭାବି ପକ। ମାନେ ବହୁତ କମ୍ ହଉଛେ, ବେଶୀ ବି ନି ହେବାର୍। ହେନ୍ତା କହେଲେ ଦେଖବାର୍ ଲାଗି ଗଲେ ବେଶୀ ବର୍ଷା ବି ନି ହେବାର୍। ତ ଖୁଇଲାଡ଼େ ବି ହଉଛେ କହୁନ୍ ତ। ମୁଇଁ ବେଶୀ ବେଶୀ ଭିଡିଓ ନି କରବାର୍ ନ, କାଁ ହେଲା ଯେ ଇଟା ମାନେ ଆପଣମାନଙ୍କୁ ଦେଖୁନ୍ ବର୍ଷାଟା କେନ୍ତା ହଉଛେ, କେତେ ଭିଡିଓ କରବ କହୁନ୍। ତ ମୁଇଁ କିନି ଆଜକା ଆପଣମାନଙ୍କର ସାଙ୍ଗେ ଯଦି ହେବା ହେଲେ ଗୁଟେ ରେସିପି ସେୟାର କରମି, ଆପଣମାନେ କଣ୍ଟିନ୍ୟୁ ଥାଉନ୍। ତ କିନି ଫ୍ରେଣ୍ଡସ୍, ଇଟା ମୁଇଁ ପଲେଇ ଆସଲି ଖୁରିକିନା ମାଞ୍ଜବାର୍ ଲାଗି, ଆଉ ଜଲ୍ଦି ଜଲ୍ଦି ଖୁରିକିନା ମାଞ୍ଜି ଦେମି କହୁନ୍ ତ। କାଁ ହେଲା ଯେ କି ମାନେ ଖୁରିକିନା ମାଞ୍ଜି ସାରିଲା ପରେ ମୁଇଁ ଆଉ କିଛି ବି ଭିଡିଓ ନି ଦେଇ। କାଁ ହେଲା ଯେ ନି ଦେଇ ଜାନିଛନ୍? ମୁଇଁ ରନ୍ଧା ବଢ଼ା କରମି ନି କରମି ହେଲି ହେଲି, ନାସ୍ତା କରି ସାରଲୁ କହୁନ୍ ତ, ରନ୍ଧା ବଢ଼ା କରମି ନି କରମି ହେଲି, ଆଉ କିନି କିଛି ବି ଭିଡିଓ ନି ଦେଲି କହୁନ୍ ତ। ମୁଇଁ ନାସ୍ତା କରି ସାରଲି, ଇଟା ଭାତ୍ ବସେଇ ଦେଉଛେଁ, ଆଉ ଗୁଟେ ସାଇଡ଼୍ ଦି ଭାତ୍ ବସେଇ ଦେଇଛେଁ କହୁନ୍ ତ, ଫୁଟୁଛେ, ଆଉ ଇଟା ଗୁଟେ ସାଇଡ଼୍ ଦି ମୁଇଁ ବସେଇଛେଁ ଅଣ୍ଡା ଆଲୁ ତରକାରୀ ଆଉ ଭାତ୍ କରି କହୁନ୍ ତ। ତ କାଲ୍ ବେଲହୁଗା ନାସ୍ତା କରନୁ ବେଲେ ମୋର୍ ହଜବେଣ୍ଡ କହେଲେ ଯେ ମୁଇଁ ଆଉ କିଛି ବି ନି ଖାଏଁ କହେଲେ, ହେଁ, ଭାତ୍ ନି ଖାଏଁ କହେଲେ। ତ ମୁଇଁ କହେଲି, ହଁ, ନି ଖାଅ ତ ଠିକ୍ ଅଛେ, ମୁଇଁ ନି ରାନ୍ଧେଁ କହେଲି କହୁନ୍ ତ, ଟିକେ ହେଭି ନାସ୍ତା କରିଦେଲି ମୁଇଁ। ମା, ଯେନ୍ ଦୁଃଖ ପାଇଛେଁ କାଣା କହେବ କହୁନ୍। ଫେର୍ କହେଲେ ଯେ ନାଇଁ ଖାଏମି ଭାତ୍ କହେଲେ, ଫେର୍ ଭାତ୍ ତୁନ୍ ରାନ୍ଧଲି। ସେ ରାନ୍ଧଲି ଯେ ମୁଇଁ ଦୁଃଖ ନି ପାଇ। କାଁ ହେଲେ ଦୁଃଖ ପାଇଛି, ମାନେ ପେଟେ ପୁରା ଖାଇ ଦେଇଥିଲି କହୁନ୍ ତ, ରାତି ତ ନି ଖାଏ, ମାନେ ତ ନି ଖାଆନ୍ତି। ତାକର୍ ଲାଗି ସକାଲର୍ ଭାତ୍ ଥିଲା ବେଲେ ମୁଇଁ ତାକୁ କହିଥିଲି ପରଝି ଦେମି ଖାଇଦେବ କହିକରି ବେଲେ ହଁ କହିଥିଲେ। ତାର୍ ପରେ ସେ କହେଲେ, ନାଇଁ, ଅଣ୍ଡା ତରକାରୀ ଆଉ ଭାତ୍ ରାନ୍ଧ କହେଲେ। ଫିର୍ ଭାତ୍ ଅଣ୍ଡା ତରକାରୀ ବନାଲି। ଆଉ କିନି ମୁଇଁ ନି ଖାଏଲେ ସେମାନେ ନି ଖାନ୍, ମତେ ବାଧ୍ୟ ଖାଏବାର୍ ଲାଗି ଲାଗଲା କହୁନ୍ ତ। ତ ସେଟା ଥିଲା କଥା। ଆଉ ଜଲ୍ଦି ଜଲ୍ଦି ମୁଇଁ ଖୁରିକିନା ମାଞ୍ଜି ଦେଉଛେଁ, କଥା କଥା ଥି ସବୁ ମାନେ କାମ୍ ସାରିଦେବି। ଇଠାନେ ଚାଟି ଗୁଟେ ମତେ ଚାବି ଦଉଥିଲା କହୁନ୍ ତ, କେତେଟେ ପୁରା, କାଁ କହେବ କହ। ତ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି, କମେଣ୍ଟ କରିକି ନିଶ୍ଚୟ କହେବ। ଆଉ ଗୁଟେ କଥା ସେୟାର କରମି କହୁଥିଲି ଆପଣମାନଙ୍କର ସାଙ୍ଗେ, ଭୁଲି ଗଲି ସତ୍ କହେବାର୍କେ ଗଲେ। ତ ସେଟା ସେୟାର କରମି ନେକ୍ସଟ ଭିଡ଼ିଓରେ, ଯଦି ୟାଦ୍ କରମି ବେଲେ ସେୟାର କରମି, ନାଇଁ ହେଲେ କାଁ କରମି କହୁନ୍। ଆଉ କିନି ଆପଣମାନଙ୍କର ଦି ପାଗ୍ କେନ୍ତା କରିଛେ, ବର୍ଷା କେନ୍ତା ହଉଛେ, କମେଣ୍ଟ କରି କରି ନିଶ୍ଚୟ କହେବ। ଆଉ ଆମ୍ ଆପଣଙ୍କର ଦି ମାନେ ଆମ୍ ମାନେ ଲେତି କହୁନ୍, ପାଚଲା ଆମ୍ ମିଲୁଛେ କି ନି ମିଲବାର୍ ଯେ, ସେଟା ବି କମେଣ୍ଟ କରି କହେବ। ଇଆଡ଼େ ତ ମିଲୁଛେ ପାଚଲା ଆମ୍ କହୁନ୍ ତ, କିନ୍ତୁ କିନି ଅସ୍କଡ଼ ଲାଗ୍ସି ମତେ ଇଠାନ ବେଶୀ, ମାନେ ଟିକେ କଲା କଲା ହେଇଯାଇଥିସି ନ ବେଲେ ହେଥିଲାଗି ଆମେ ନି ଆନବାର୍, ନାଇଁ ହେଲେ କିନି ଆମ୍ ମାନେ ଲେତି ଆନତୁଁ କହ ତ। ତ ସେଟା ଥିଲା କଥା। ଆଉ କାଣା କହେମି କହୁନ୍? ଖୁରିକିନା ମାଞ୍ଜି ମୁଇଁ କିନି ମୋର୍ କ୍ୟାମେରା ଦେଖୁନ୍, ସବୁଆଡ଼େ ବ୍ଲର୍ ହେଇଯାଇଛେ ନା, ଇ ଖୁରିକିନା ଷ୍ଟାଣ୍ଡ ଆଡ଼େ ହେଲେ ବ୍ଲର୍ ହେଇଯାଇଛେ, କେନ୍ତା କେନ୍ତା ହେଇଛେ କି ଜାନି, ମୁଇଁ ଜାନି ନି ପାରବାର୍। ତ କାଁ କରମି ଆଉ କହୁନ୍? ମୁଇଁ ଇଟାନେ ମାନେ ତାର୍ ପରେ ଇଟା ମାଞ୍ଜି ସାରଲା ପରେ ମୁଇଁ ଏଛନିକା ସଜ୍ କରମି ମସଲା, ଅଦା, ଲେସୁନ୍ ଆଉ ମିର୍ଚା, ପିଆଜ୍ କରି ମସଲା ପେଷ୍ଟ କରମି କହୁନ୍ ତ। ମୁଇଁ ଜିରା ପେଷ୍ଟ କାଁ ହେଲା ଯେ ନି କରେ, ଆପଣମାନଙ୍କୁ କହିଦେଉଛେଁ, ଜିରା ପେଷ୍ଟ କରମି, ମାନେ ଜିରା ପାଉଡ଼ର ମୁଇଁ ସବୁବେଲେ ଘରେ ବନାସି, ଜିରା ଆଉ ମିର୍ଚା ପାଉଡ଼ର କରି ଘରେ ବନାସି, ସେଥିର୍ଲାଗି ବୋଲିକରି ମୁଇଁ ଜିରା କି ଧନିଆ କିଛି ପେଷ୍ଟ ନି କରେଁ, ସେଥିର୍ଲାଗି ବୋଲିକରି କହୁନ୍ ତ। ମୁଇଁ ଜିରା ଧନିଆ ପେଷ୍ଟ ମାନେ ପାଉଡ଼ରଟା ନିଜେ ବନାସି, ପକେଟ୍ ବାଲା ଯେନ୍ ମିଲ୍ସି କିନି ଘିନି ଆନ୍ସି, ଗୁଟା ଗୁଟା ଯେନ୍ ପକେଟ୍ ବାଲା ଥିସି, ଗୁଟା ଗୁଟା ପକେଟ୍ ବାଲା ଯେନ୍ ଥିସି ସେଟା ବି ଘିନି ଆନ୍ସି, ଆଉ ମୁଇଁ ନିଜେ ଘରେ ନ ସେଟା କର୍ସି। ଖୁଲାଟା ବି ନି ଆନେ, ମତେ ଖୁଲା ଥି ପୋକ୍ ଲାଗି ଯାଇଥିସି ଜାନିଛନ୍, ସେଥିର୍ଲାଗି ବୋଲି ମୁଇଁ ଖୁଲାଟା ହେଲେ ନି ଆନେ। ଆଉ ପ୍ୟାକେଟ୍ ବାଲା ଯେନ୍ ଗୁଟା ଜିରା, ଗୁଟା ଧନିଆ ମିଲ୍ସି କିନି, ସେଟା ହିଁ ମୁଇଁ ଆନ୍ସି। ଆଉ ସେଟା କିନି ଚାଟ୍ ବନାବ କେଭେ କି କାଣା ବନାବ ହେଲେ କିନି ସେଟା ଖାଏବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି, ସେଟା ଟିକେ ପକେଇ କରି ଖାଏବ ବେଲେ। ସେଥିର୍ଲାଗି ବୋଲିକରି ମୁଇଁ ନିଜେ ନ ବନାସି ଘରେ ମୋର୍ଟା, ମୁଇଁ ନି କହେଁ କାହାକେ, ମାନେ କାହାକେ ନି କହେଁ କାଣା। ଆଉ ବାହାରୁ ଘିନି ଆନବ କିନି ପାଉଡ଼ର ବାଲା ହେଲେ କିନି ବାଏଲ୍ ବାଏଲ୍ ଲାଗ୍ସି, ସତ୍ କଥା କହେବାର୍କେ ଗଲେ ବାଏଲ୍ ବାଏଲ୍ ଲାଗ୍ସି, ତ ସେଥିର୍ଲାଗି ଭଲ୍ ନି ଲାଗେ। ମୁଇଁ ନିଜେ ନ ବନାସି ମୋର୍ଟା, ସେଥିର୍ଲାଗି ମତେ ଭଲ୍ ଲାଗ୍ସି। ତ ସେଟା ଥିଲା କଥା। ଆଉ କେତେ କାମ୍ କରବ କହ? ଟୁକେଲ୍ ମାନକର୍ କାମ୍ ଘାଏ ହେଲେ ସରସି କେଁ କହ? ଖାଉଥ ଖାଲି ଆଉ ଘରର୍ କାମ୍ କରି କରି ନି କହ, ଯେନ୍ତା ପୁରା ଲାଗିଯାଏସି ଯେ। ତ ଇଠାନେ କିନି ତଲ୍ ଆଡ଼େ ପାଏନ୍ ଟିକେ ପଡ଼ି ଯାଉଥିଲା କହୁନ୍ ତ, ସତ୍ କହେବାର୍କେ ଗଲେ। ତ ସେଥିର୍ଲାଗି ବୋଲି ମୁଇଁ ଇଟା ଟିକେ ଟିକେ ଦେଖୁଥିଲି ପାଏନ୍ ପଡୁଛେ କି ନି କହି। ଆଉ କିନି ତଲେ ଗୁଟେ ଅଣ୍ଡା ଟ୍ରେ ଅଛେ ବେସିନ୍ ତଲେ, ତ ଗୁଟେ ଟ୍ରେ ଅଣ୍ଡା ଆନି ଆଏସୁଁ କହୁନ୍ ତ, ମାସେ ପଲେଇ ଯାଏସି। କେନୁ ଖାଉଛୁଁ ଏନ୍ତା ବେଶୀ ଯେ ବେଶୀ, ମାନେ ଖାଉଛୁଁ, କିନ୍ତୁ ଇଥର ତ ଆନିଛୁଁ ଯେ ଆଦି ଆହୁରି 16ଟା କେତେ ଅଣ୍ଡା ଅଛେ ନ ନି ଖାଇ ଗଲା ମାସର୍ଟା କହୁନ୍। ତ ସେଟା ଥିଲା କଥା। ଆଉ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲ୍କେ ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କର।